ଯେତେ ଲୁକର୍ ପାଖେ ବି ରାସନ କାର୍ଡ ଅଛେ ଆଜ୍ଞା, ସେମାନେ ଇ ଭିଡିଓକେ ନିହାତି ଦେଖୁନ୍। ରାସନ କାର୍ଡରେ ଆମେ ମାନେ ଚାଉଲ୍ ପଉଛାଁ, ଗହମ୍ ପଉଛାଁ, ଆର୍ ମାଣ୍ଡିଆ ବି ପଉଛାଁ ଆଜ୍ଞା। ତ ମେନ୍ ଟପିକ୍ ହିସାବେ ଆମେ କଥା ହେମା ଆଜ୍ଞା। ଦେଖୁନ୍, ଯେନ୍ ମାନକର୍ ପାଖେ ବି ରାସନ କାର୍ଡଟା ଅଛେ, 31 ତାରିଖ ବହୁତ ଲୁକର୍ ରାସନ କାର୍ଡକେ ସସ୍ପେଣ୍ଡ କରାଯାଇଛେ। ସେଟା କେନ୍ ମାନକର୍ଟା କରାଯାଇଛେ ଆଜ୍ଞା? ଦେଖୁନ୍, 31 ତାରିଖ ତକ୍ ଆମର୍ e-KYC କରବାରଟା ଲାଷ୍ଟ ଡେଟ୍ଟା ଥିଲା। କିଛି ଦିନ ତଲେ ସରକାର ଘୋଷଣା କରିଥିଲେ, ଯେନ୍ ମାନକର୍ଟା e-KYC ନେଇ ହେବା, ସେ ଲୁକର୍ କାର୍ଡକେ ସସ୍ପେଣ୍ଡ କରାଯିବା ବୋଲିକରି। ଆମର୍ ଅଗଷ୍ଟ 31 ତାରିଖ ତକ୍ ଲାଷ୍ଟ ଡେଟ୍ଟା ଥିଲା ଆମର୍ e-KYC କରବାର୍ ଲାଗି। ଯେନ୍ ମାନେ e-KYC 31 ତାରିଖ ତକ୍ ନେଇ କରିଥି, ସେମାନର୍ କାର୍ଡକେ ସସ୍ପେଣ୍ଡ କରାଯାଇଛେ ଆଜ୍ଞା। ସେମାନେ ଆମର୍ ସେପ୍ଟେମ୍ବର, ଅକ୍ଟୋବର, ନଭେମ୍ବର 3 ମାସ୍ ତକ୍ ସେମାନେ ସେ କାର୍ଡରେ ଚାଉଲ୍ ନି ପନ୍ କି ଗହମ୍ ନି ପନ୍ କି ମାଣ୍ଡିଆ ବି ନି ପନ୍, ସେ ଲୁକର୍ କାର୍ଡକେ ସସ୍ପେଣ୍ଡ କରାଯାଇଛେ। ସେମାନେ କେନ୍ତା ପାଇବେ, ଇଠାନେ କଥା ଉଠୁଛେ ଆଜ୍ଞା। ଦେଖୁନ୍, ଆପଣମାନେ ଆପଣଙ୍କର୍ କାର୍ଡ ଯଦି ସସ୍ପେଣ୍ଡ ହେଇଛେ, e-KYCଟା ନେଇ କରବା, ସେମାନେ କେନ୍ତା କରି ପାଇବେ? ଆପଣମାନେ ସେପ୍ଟେମ୍ବର, ଅକ୍ଟୋବର, ନଭେମ୍ବର ଇ 3 ମାସ୍ ଭିତରେ ଆପଣମାନେ e-KYCଟା ନେଇ କରବେ ବେଲେ ଆପଣଙ୍କର୍ କାର୍ଡକେ ସବୁଦିନ ଲାଗି ସସ୍ପେଣ୍ଡ କରାଯିବା ଆଜ୍ଞା। ଦେଖୁନ୍, ଆପଣମାନେ ଯେନ୍ ମାନେ ବି 31 ତାରିଖ ଭିତରେ ଆପଣମାନେ e-KYCଟା ନେଇ କରିଥିତ୍, ସେ ଲୁକର୍ କାର୍ଡକେ ସସ୍ପେଣ୍ଡ କରାଯାଇଛେ। ଆରୁ ଆପଣମାନେ ଯଦି ବି ସେପ୍ଟେମ୍ବର, ଅକ୍ଟୋବର, ନଭେମ୍ବର ଇ 3 ମାସ୍ ଭିତରେ ଆପଣମାନେ e-KYCଟା ନେଇ କରବେ ବେଲେ ଆପଣଙ୍କର୍ ରାସନ କାର୍ଡକେ ସବୁଦିନ ଲାଗି ସସ୍ପେଣ୍ଡ କରାଯିବା ଆଜ୍ଞା। ଇଟା ସରକାର ତରଫରୁ ଯେନ୍ଟା ଅର୍ଡରଟା ଆସିଛେ, ସେ ଭିଡିଓ ମାନେ ଆପଣମାନେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇବେ। ସରକାର ତରଫରୁ ଯେନ୍ ଅପଡେଟ୍ ଅର୍ଡର ମାନେ ଆଏସି, ସେ ନିୟମ ମାନକେ ନେଇକରି ଆମେ ଭିଡିଓ ମାନେ ବନେଇଥିସୁଁ। କେନ୍ସି ଫେକ୍ ନ୍ୟୁଜ୍କେ ନେଇକରି ପ୍ରଚାର ନେଇ କରୁ ଆଜ୍ଞା ଆମର୍ ଚ୍ୟାନେଲ୍ ମାନକେ। ଆପଣମାନେ ହେଥିର୍ ଲାଗି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନେଇ ଭୁଲବେ ଆଜ୍ଞା। ଆପଣମାନେ ଯାଉନ୍, ଯେତେ ଲୋକ୍ ବି e-KYC ନି କରବାର୍, ଇ 3 ମାସ୍ ଭିତରେ ଆପଣମାନେ e-KYCଟା କରୁନ୍। e-KYCଟା ଇ 3 ମାସ୍ ଭିତରେ ଆପଣମାନେ ନେଇ କରବେ ବେଲେ ଆପଣଙ୍କ କାର୍ଡକେ ସସ୍ପେଣ୍ଡ କରାଯିବା ଆଜ୍ଞା। ଧନ୍ୟବାଦ।